ଆଗୋ ଶୁନ ତ, ମୁଇଁ ହଉଛେଁ ତୁମର୍ ଖାଉରି ନାନୀ। ଖାଉରି ନାନୀକେ ଆଜି ଇଚ୍ଛା ହେଲା ବନ୍ଧାକୁବି ଭଜା, ଆର୍ ବନ୍ଧାକୁବି ହଉଛେ ପରିବା ମାନକର୍ ପରେ ରଜା। ସତ୍ କି ମିଛ୍ କି ଜାନ ବୁଆ। ବନ୍ଧାକୁବି କାଟିଦେଲି, ପାତଲଘଣ୍ଟା ଉଇଲ୍ ସିମଲା ମିର୍ଚା କାଟଲି, କରେଇ ବସାଲି, ତେଲ୍ ଦେଲି, ସୁର୍ଷୋକେ ଫୁଟ୍ ଫୁଟ୍ ହେଇ ଯେତେବେଲେ ଫୁଟିଗଲା, ଉଇଲ୍ କଟାକେ ପକେଇଦେଲି, ଖଡ଼କାରେ ଖଡ଼କ୍ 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 ଘାଣ୍ଟିଦେଲି। ତାର୍ ପରେ ଦେଲି ସିମଲା ମିର୍ଚା। ସିମଲା ମିର୍ଚାକେ ଫେର୍ ଦୁଇ ଚାର୍ ଥର୍ ଏନ୍ତା ଉଲ୍ଟାଲା ପରେ ଫେର୍ ପକେଇଦେଲି ପାତଲଘଣ୍ଟା। ପାତଲଘଣ୍ଟା ଚୁଟକୁ ଚୁଟା ସମକୁ ଭଲ୍ ଲାଗ୍ସି, ଇଟା ସଭେ ଜାନିଛନ୍। ପାତଲଘଣ୍ଟାକେ ଭାଜିଦେଲି। ପାତଲଘଣ୍ଟା ଯେତେବେଲେ ଭାଜି ହେଇଗଲା, ବନ୍ଧାକୁବିକେ ପକେଇଦେଲି। ତାର୍ ପରେ ଦେଇଦେଲି ନୁନ୍ ଆର୍ ହଲ୍ଦି। ତାର୍ ପରେ ଖଡ଼କାରେ ଫେର୍ ଦେଲି ଘାଣ୍ଟି। ହେଇଗଲା ଆମର୍ ବନ୍ଧାକୁବି ଗୋ ବେସର୍ ବାଟି। ତ ଦେଖୁନ୍, 10 ମିନିଟ୍ ପରେ ହେଇଯିବା ଆମର୍ ବନ୍ଧାକୁବି ଭଜା ରେଡ଼ି। ଯିଏ ନାଇଁ ଖାଇ ବନ୍ଧାକୁବି ଭଜା, ସେ କେଭେ ନାଇଁ ଜାନିପାରେ ଇତାର୍ ମଜା। ସାଧା ହିସାବେ ତ ଭାଜିଥିଲି, ହେଲେ ସୁଆଦ୍ଟା ନାଇଁ କହନ, ଭୁଜି ଷ୍ଟାଇଲ୍ନୁ ବି ଆହୁରି ବଢ଼ିଆ ଥିଲା ଜମକୁ। ଯଦି ତମକୁ ମୋର୍ ଭଜା ଭଲ୍ ଲାଗିଥିବା, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ଟେ କରବ, ଭିଡ଼ିଓକେ ଲାଇକ୍ ଟେ କରିଦେଇକରି ଯିବ।